ହ୍ୟାଲୋ ସାଙ୍ଗମାନେ, ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ୱେଲକମ୍। ଆଜିର ଭିଡ଼ିଓ ଇଟା ହେଲା ଯେ କେନ୍ସି ବି ଫଟୋର ବ୍ୟାକଗ୍ରାଉଣ୍ଡକେ ଆମେ କେନ୍ତା କରି ଇରେଜ୍ କରିପାରମା, କେନ୍ତା କରି ବ୍ୟାକଗ୍ରାଉଣ୍ଡ କାଟି ପାରମା। ତାର୍ ସାଙ୍ଗେ ସାଙ୍ଗେ ବ୍ୟାକଗ୍ରାଉଣ୍ଡ କାଟିକରି ଅଲଗା ବ୍ୟାକଗ୍ରାଉଣ୍ଡ କେନ୍ତା କରି 1 ସେକେଣ୍ଡରେ ଆମେ ଲଗେଇ ପାରମା। ତ ଚାଲୁନ୍, ଲେଟ୍ ନାଇଁ କରି ଭିଡ଼ିଓକେ ଫଟାଫଟ ଷ୍ଟାର୍ଟ କର୍ମା। ତ ପହେଲା ଆମକୁ ବ୍ୟାକଗ୍ରାଉଣ୍ଡ ଚେଞ୍ଜ କରବାର୍କେ ହେଲେ ଆମକୁ କେନ୍ସି ଆପ୍ଲିକେସନ୍ର ଦରକାର ନାଇଁ ପଡ଼େ। ଆମକୁ ଯିବାର୍କେ ପଡ଼ବା ବ୍ରାଉଜର୍କେ। ଆମେ ଗୁଗୁଲ୍ ବ୍ରାଉଜର୍ ଇନ ୟୁଜ୍ କର୍ମା। ଆମେ ପଲେଇମା ସିଧା ଗୁଗୁଲ୍କେ। ଗୁଗୁଲ୍କେ ଗଲା ପରେ ଇନ ଆମକୁ ସର୍ଚ୍ଚ କରବାର୍କେ ପଡ଼ବା remove.bg। ତ ଇନେ ସର୍ଚ୍ଚ କର୍ମା, ଲେଖିଦେମା remove.bg, remove.bg। ଏତ୍କି ଲେଖିକରି ଆମେ ଇନେ ସର୍ଚ୍ଚ କର୍ମା, ଆର୍ କିଛି କରବାର୍ ନାଇଁନ। ସର୍ଚ୍ଚ କଲା ପରେ ୱେବସାଇଟ୍ ପୁରା ଇନ ଓପନ୍ ହେଇଯିବା। ଦେଖୁନ୍, ଆସିଗଲା ୱେବସାଇଟ୍ଟା ଆମର remove.bg। ଇନେ ଦେଖିପାରୁଥିବେ ଆପଣମାନେ, ବ୍ଲୁ କଲର୍ରେ ଅପଲୋଡ଼ ଇମେଜ୍ ଅଛେ। ତ ଆମକୁ କିଛି କରବାର୍ ନାଇଁନ, ଡାଇରେକ୍ଟ ଅପଲୋଡ଼ ଇମେଜ୍ରେ କ୍ଲିକ୍ କର୍ମା। ଅପଲୋଡ଼ ଇମେଜ୍ରେ କ୍ଲିକ୍ କଲା ପରେ ଇନେ ଆମର ଆସିକରି ଗ୍ୟାଲେରୀ ଖୁଲିଯିବା। ଗ୍ୟାଲେରୀ ଆସିଯିବା। ଇନେ ଆପଣମାନେ ଯେନ୍ ଆପଣଙ୍କର ଫଟୋ ଅଛେ, ଯେନ୍ ଫଟୋକେ ଆପଣମାନେ ବ୍ୟାକଗ୍ରାଉଣ୍ଡ ଚେଞ୍ଜ କରବାର୍ ଅଛେ, ସେ ଫଟୋକେ, ସେ ଫାଇଲ୍କେ ଯାଇକରି ଏଡ଼୍ କର୍ମା। ତ ମୁଇଁ ଇନେ ଦେଖୁନ୍, ଆପଣମାନଙ୍କୁ ଗୁଟେ ଫଟୋଟେ ଅପଲୋଡ଼ କରିକରି ଦେଖେଇ ଦଉଛେଁ କେନ୍ତା କରି କର୍ମା ଯେ। ଇ ଫଟୋକେ ମୁଇଁ କ୍ଲିକ୍ କରିଦେମି, ଡନ୍ କରିଦେମା। ଡନ୍ କଲା ପରେ ଦେଖୁନ୍, 1 ସେକେଣ୍ଡରେ ମାତ୍ର ଟିକେ ଇନା ଆସିଗଲା। ଦେଖୁନ୍, ବେଶୀ ଟାଇମ୍ ନାଇଁ ଲାଗି, ସାଙ୍ଗେ ସାଙ୍ଗେ ବ୍ୟାକଗ୍ରାଉଣ୍ଡ ରିମୁଭ୍ ହେଇକରି ପଲେଇ ଆସ୍ଲା। ତ ଇନେ ଆପଣମାନେ ଇ ବ୍ୟାକଗ୍ରାଉଣ୍ଡ କାଟିକରି ଲେଫ୍ଟ ସାଇଡ଼୍ରେ ଦେଖିବେ ଡାଉନଲୋଡ଼ର ଅପସନ୍, ଇନେ ଇ ଫଟୋକେ ଡାଉନଲୋଡ଼ ବି କରିପାରବେ। ଇନେ ଦୁଇଟା ଅପସନ୍ ଦେବା ଆପଣମାନଙ୍କୁ, ଇ ଫ୍ରି ଜାଗାରେ କ୍ଲିକ୍ କରବାର୍ ଅଛି। ଫ୍ରି ଜାଗାରେ କ୍ଲିକ୍ କଲେ ଦେଖୁନ୍, ମୁଇଁ ଫଟୋକେ ଆଗରୁ ଡାଉନଲୋଡ଼ କରିସାରିଛେଁ, ତ ହେଥିଲାଗି ଡାଉନଲୋଡ଼ ଏଗେନ୍ର ଅପସନ୍ ଦଉଛେ। ଆପଣମାନେ ଇନୁ କ୍ଲିକ୍ କରିକରି ଡାଉନଲୋଡ଼ କରିପାରବେ। ଦେଖୁନ୍, ଇନୁ ଓପନ୍ କରି ଦେଖେଇ ଦଉଛେଁ। ଦେଖୁନ୍, କେତେ ବଢ଼ିଆ ହିସାବେ ଫଟୋଟା ଡାଉନଲୋଡ଼ ହେଇଗଲା ଆର୍ ବ୍ୟାକଗ୍ରାଉଣ୍ଡଟା ରିମୁଭ୍ ହେଇଗଲା। ତ ଆପଣମାନେ ଯଦି ଇନେ ଡାଇରେକ୍ଟ କେନ୍ସି ବ୍ୟାକଗ୍ରାଉଣ୍ଡ ଦେବାର୍କେ ଚାହୁଁଛନ୍, ଇନେ ବହୁତ ସାରା ବ୍ୟାକଗ୍ରାଉଣ୍ଡ ଅଛେ। ଆପଣମାନେ ବ୍ୟାକଗ୍ରାଉଣ୍ଡରେ କ୍ଲିକ୍ କରବେ। ବ୍ୟାକଗ୍ରାଉଣ୍ଡରେ କ୍ଲିକ୍ କଲା ପରେ ଦେଖୁନ୍, ବହୁତ ସାରା ବ୍ୟାକଗ୍ରାଉଣ୍ଡ ଅଛେ। ଆପଣଙ୍କର ଫଟୋ ସାଙ୍ଗେ ଯେନ୍ ବ୍ୟାକଗ୍ରାଉଣ୍ଡ ସେଣ୍ଡ ହେବା, ସେ ଫଟୋକେ କ୍ଲିକ୍ କରିକରି ଆପଣ ଇନ ବ୍ୟାକଗ୍ରାଉଣ୍ଡ ଦେଇପାରବେ। ଦେଖୁନ୍, ବହୁତ ସାରା ବ୍ୟାକଗ୍ରାଉଣ୍ଡ ଅଛେ, ଯେନ୍ଟା ଠିକ୍ ଲାଗ୍ବା ସେଟା ଆପଣମାନେ କ୍ଲିକ୍ କରିକରି ଦେଇପାରବେ। ତ ଇନ ଆର୍ ବି କେତେଟା ଜିନିଷ୍ ଅଛେ, ମୁଇଁ ବତେଇ ଦଉଛେଁ। କଟ୍ ଆଉଟ୍, ମାନେ ଇ କଟ୍ ଆଉଟ୍ ଅପସନ୍ରେ ଯଦି କ୍ଲିକ୍ କର୍ମା, ଯଦି ଆମର୍ ଇ ୱେବସାଇଟ୍ରୁ କିଛି ମିଷ୍ଟେକ୍ ହେଇଥିବା, କେନ୍ ଜିନିଷ୍ ଯଦି କଟି ଯାଇଥିବା କିମ୍ବା କେନ୍ସି ଜିନିଷ୍ ଯଦି ଆମକୁ କାଟବାର୍କେ ଯଦି ଅଛେ, ତ ଇନୁ ଆମେ ନିଜେ ମ୍ୟାନୁଆଲି ବି ଆଡ଼ଜଷ୍ଟ କରିପାର୍ମା। ଏଟା ଯଦି ଆଗ୍ ପଛ୍ କର୍ମା ବୋଲେ ବ୍ରସ୍ର ସାଇଜ୍ ହେବା। ଦେଖୁନ୍, ଇନ ଯଦି ମତେ ଇଠାନ ଟିକେ କାଟବାର୍ ଅଛେ ଇ ଜାଗାରେ, ତ ଇ ବ୍ରସ୍କେ ଯେନ୍ତା ବୁଲାମା, ହେନ୍ତା କଟ୍ବା। ଇନ ଦେଖୁନ୍, ଇନ ମୁଇଁ ବୁଲେଇ ଦେଇଛେଁ, ବେଶୀ ବଡ଼୍ ହେଇଗଲା ବ୍ରସ୍ଟା, ହେଥିଲାଗି ଇଟା କଟିଗଲା। ଇନ ଆପଣମାନେ ଇନ ଅଣ୍ଡୁ ରିଡୁ ବି କରିପାରବେ, ଆଗକେ ପଛକେ ବି ଯାଇପାରବେ। ଦେଖୁନ୍, ଇନ କ୍ଲିକ୍ କନି ମୁଇଁ, ଯେନ୍ତା ଥିଲା ସେନ୍ତା ଆସିଗଲା। ଇନ ବ୍ରସ୍ ସାଇଜ୍କେ ଛୋଟ୍ କରିଦେମା। ଦେଖୁନ୍, ବ୍ରସ୍ ସାଇଜ୍ ଛୋଟ୍ କରିପାରବେ। ଇନ ଆପଣମାନେ ଏନ୍ତା କରି ମୁଇଁ ଏତ୍କି ଧରିନିଅ କାଟବାର୍ ଅଛେ, ଏତ୍କି ଏକ୍ସଟ୍ରା ଅନ୍ନେସେସରି ପାର୍ଟ ଯଦି ଆସିଥିବା, ଏତ୍କି କାଟି ଦଉଛେଁ ମନେ କରୁନ୍, ତ କାଟିଦେନି। ବ୍ରସ୍ ବୁଲାଲା ପରେ ଇନ ଦେଖୁନ୍, ଏତ୍କି କଟିଯିବା। ଦେଖୁନ୍, ଏତ୍କି ପୁରା କେତେ ଇଜିଲି କଟିଗଲା। ତ ଇ ଜାଗାରେ ମତେ ଯଦି ବେଶୀ କଟିଗଲା କିମ୍ବା ଇ ଜାଗାରେ ଫେର୍ ଯଦି ମତେ ଦରକାର ଅଛେ, ତ ଏନେ ମୁଇଁ ଇରେଜ୍ ଜାଗାରେ ଏବେ ଅଛେ, ମୁଇଁ ଇନ ରିଷ୍ଟୋର୍ ଜାଗାରେ କ୍ଲିକ୍ କରିକରି ଇ ଜାଗାକେ ମୁଇଁ ରିଷ୍ଟୋର୍ କରିପାରମି। ବ୍ରସ୍କେ ଯଦି ଫେର୍ ବୁଲାମି ବୋଲେ ଇନ ଫେର୍ ରିଷ୍ଟୋର୍ ହେବା, ମାନେ ଯେନ୍ ଜାଗା କଟିଥିବା ସେଟା ଭରି ହେବା, ତାମାନେ ଯେନ୍ଟା ଖାଲି ହେଇଥିବା। ଦେଖୁନ୍, ମୁଇଁ ଟିକେ ଦେଖେଇ ଦଉଛେଁ, ଆପଣମାନେ ଭଲସେ ଟାଇମ୍ ଦେବେ, ଭଲସେ ଧ୍ୟାନ ସେ କଲେ ଆରାମସେ ପୁରା ପରଫେକ୍ଟ ହିସାବେ ହେଇପାରବା। ଦେଖୁନ୍, କେତେ ବଢ଼ିଆ ରିଷ୍ଟୋର୍ ହେବା ଯେ। ଦେଖୁନ୍, ରିଷ୍ଟୋର୍ ହେଇଗଲା। ତ ଏନ୍ତା ହିସାବେ ଆପଣମାନେ ଇଟାକେ ୟୁଜ୍ କରିକରି କରିପାରବେ। ଆର୍ କାଣା କାଣା ଅପସନ୍ ଅଛି ଦେଖିଦଉଁ। ଇନ ଗୁଟେ ଅପସନ୍ ଅଛି ଆଡ଼ଜଷ୍ଟ କଲର୍ ଲାଇଟ୍। ଏଟା ମାନେ ଆପଣମାନେ ଇ ଟୁଲ୍ ମାନକୁ ୟୁଜ୍ କରିକରି ବହୁତ କିଛି ଜିନିଷ୍ କରିପାରବେ, କ୍ରପ୍ କରିପାରବେ, ପ୍ଲେସ୍ କରିପାରବେ। ତ ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା କରି ଭିଡ଼ିଓର ବ୍ୟାକଗ୍ରାଉଣ୍ଡ କାଟିକରି ବ୍ୟାକଗ୍ରାଉଣ୍ଡ ଚେଞ୍ଜ କରିପାରବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍ ଟେ କରିଦେବେ।